ଜୟ ଜଗନ୍ନାଥ, ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ମୁଇଁ ପୁରାଣ ଗାୟିକା ସୁଶ୍ରୀ ରଶ୍ମି ରାଣୀ ଦାସ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି ରାଣୀ ଦାସ ଅଫିସିଆଲର ଆଉ ଗୋଟେ ନ୍ୟୁ ବ୍ଲଗ୍‌କେ। ତ ଚାଲୁନ୍, ଆଜିର୍ ବ୍ଲଗ୍‌କେ ଆମେ କଣ୍ଟିନ୍ୟୁ କର୍ମା ଆଉ ଦେଖମା ଯେ ମୁଇଁ ଶିବରାତ୍ରି କେନ୍ତିକିରି ମନାଲି ଯେ। ତ ଇଟା ତ ସକାଲୁ ଟାଇମ୍ ଥିଲା, ମୁଇଁ ଇଟା ସକାଲୁ ଉଠି ଯାଇଥିଲି ନ, ଆଉ ଘରର୍ ମହାପ୍ରଭୁ ବି କରିଦେଇଥିଲି ନ, ପୂଜା ବି ଘରେ ସାରି ଦେଇଥିଲି ନ। ଆଉ ମତେ ଫେର୍ ପୂଜା ସାରିକିରି ମନ୍ଦିର୍ ଯିବାର୍ ଥିଲା, ତ ମୁଇଁ ଇଟା ସବୁ ସାମାନ ଇ ଜାଗାରେ ରେଡ଼ି କରିଦେଇଥିଲି ନ ମନ୍ଦିର୍ ଯିବାର୍ ଲାଗି ବୋଲିକିରି। ଆଉ ଆପଣମାନେ ଦେଖିପାରୁଥିବେ, ଆମର୍ ଗାଁରେ ତ ବାବାଙ୍କର୍ ମନ୍ଦିର୍ ଅଛେ, ତ ଆମେ ଏଇଟା ବାହାରି ଯାଇଥିଲୁ ନ, ଏଇଟା ବାବୁ ବି ବାହାରି ଯାଇଥିଲା ନ ମନ୍ଦିର୍ ଯିବାର୍ ଲାଗି। ଆଉ ସମସ୍ତେ ଆମେ ମିଶିକିରି ଆଜି ଯିବାର୍ ଥିଲା ମନ୍ଦିର୍, ତ ସେଥିର୍ ଲାଗି ମୁଇଁ ଏଇଟା ରେଡ଼ି କରିଦେଇଥିଲି ନ। ଆଉ ଦୁଇଟା ବନି ବି ଗଲେ ମୋର୍ ସାଙ୍ଗେ, ତ ସେମାନଙ୍କୁ ମୁଇଁ ଏଇଟା ରେଡ଼ି ହେଇକିରି ଡାକିଥିଲି। ଆଉ ଆମେ ଏଇଟା ଫାଇନାଲି ଆସିକିରି ପହଞ୍ଚି ଗଲୁ ମନ୍ଦିର୍ ଜାଗାରେ। ଏଇଟା ଆମର୍ ମନ୍ଦିର୍‌ର ତାମାନେ ଗେଟ୍ ଏ। ଆଉ ବାଟେ ବାଟେ ଏଇଟା ଅଛନ୍ ପ୍ରଭୁ ବୀର ବଜରଙ୍ଗବଲି, ଆଉ ଇ ସାଇଡ଼୍‌ରେ ଅଛନ୍ ଏଇଟା ମା ବାଟମଙ୍ଗଳା। ଆଉ ଇଟା ହଉଛେ ଆମର୍ ମନ୍ଦିର୍‌ର ରାସ୍ତା ଏ, ଯେନ୍ଟା କି ଆଘେ ଆସୁଛନ୍ କିଛିଟା ଦର୍ଶନ କରିକିରି। ତ ଆମେ ତ ପହଲା ଗଲୁ, ଇ ଜାଗାରେ ଏକା ପହଲା ପୂଜା କରାହେସି, ତାପରେ ଆମେ ଭିତରକେ ଯାଏସୁଁ। ତ ଇ ଜାଗାରେ ଆମେ ଇଟା ପହଲା ପୂଜା ପୂଜି ସାରି ଦେଇକିରି ତାପରେ ଇଟା ପଲେଇ ଆସ୍ଲୁ ମନ୍ଦିର୍ ନିକେ। ଆଉ ଇଟା ହଉଛେ ଆମର୍ ମନ୍ଦିର୍ ଏ। ତ ଆମେ ଇଟା ପହଞ୍ଚି ଗଲୁ ମନ୍ଦିର୍‌କେ। ଆଉ ପହଲାରେ ତ ଇନ ବୃଷଭ ବାବା ଅଛନ୍, ସେ ଜାଗାରେ ପହଲା ଆମେ ପୂଜା କରସୁଁ, ତାପରେ ଯାଏସୁଁ ଭିତରକେ। ଆଉ ଆମେ ଗଲା ବେଲକେ ଟାଇମ୍ ହେଇଯାଇଥିଲା ନ 9:30, ହଁ, 9, 9:30 ହେଇଯାଇଥିଲା ନ। ତ ସମସ୍ତେ ଦର୍ଶନ କରିକିରି ଫିରିଥିଲେ ନ, ବହୁତ ଟି ଛିନା ହେଇଯାଇଥିଲା ନ ମନ୍ଦିରଟା। ତ ଆମେ ଇଟା ପହଲା ଏଇ ଜାଗାରେ ଦର୍ଶନ କଲୁ। ଆଉ ଇଟା ଦେଖିପାରୁଥିବେ, ଆମର୍ ପୁରା ମନ୍ଦିରଟା ଏ। ତ ଆମେ ଏଇ ଜାଗାରେ ପୂଜା ପୂଜି ସାରିଦେଲୁ, ତାପରେ ପଲେଇ ଗଲୁ ମନ୍ଦିର ଭିତରକେ, ସବୁ ସାମାନ, ଆମର୍ ପୂଜା ସାମାନ ରଖିଦେଇକିରି। ଇଟା ମନ୍ଦିରର ସାଇଡ଼୍‌ରେ ନା ଆମର୍ ମନ୍ଦିରର ଗୋଟେ କୁଆଁଟେ ଅଛି। ଇ ଜାଗାରୁ ଏକା ପାଣି ନେଇକିରି ସବୁବେଲେ ମନ୍ଦିରରେ ବାବାଙ୍କୁ ଚଢ଼ା ଯାଏସି, ଆଉ ସବୁ ମନ୍ଦିରର କାମରେ ଏକା ଇ କୁଆଁରୁ ଏକା ପାଣି ଲାଗ୍ସି। ତ ଆମେ ପାଣି ମଧ୍ୟ ଧରିକିରି ଇଟା ଭିତରକେ ପଲେଇ ଗଲୁ ବାବାଙ୍କୁ ଦର୍ଶନ କରବାର୍ ଲାଗି। ଆଉ ଦର୍ଶନ ଯେନ୍ କରିଯିମୁ ଭିତରେ, ମାନେ ଇଟା ଆମର୍ ପହଲା ଭିତରରେ ନ ଇଟା ବାବା ବୃଷଭ ଅଛନ୍। ଆଉ ଇ ଭିତରକେ ଦେଖିପାରୁଥିବେ, ଇଟା ଯାଇକିରି ଅନ୍ୟମାନେ ପୂଜା କରଉଥିଲେ ସେ ଜାଗାରେ। ତ ଆମେ ଏ ଜାଗାରେ ଅଟକୁଥିଲୁ, ଆଉ ହେ ଭିତରେ ହେଟା ବାବା ଅଛନ୍। ତ ଆମେ ଗଲୁ, ପୂଜା ମଧ୍ୟ କରାଲୁ ସେ ଜାଗାରେ। ଆଉ ପୂଜା କଲା ବେଲକେ ମୁଇଁ ଆଉ ତ ଭିଡ଼ିଓ ନାଇଁ ବନେଇ ପାରିନ। ତ ଇଟା ଆମର୍ ମନ୍ଦିରର ବାହାରେ ଇଟା ବି ସବୁ ଅନ୍ୟାନ୍ୟ ଦେବାଦେବୀ ଗୁଡ଼ାକ ବି ଅଛନ୍। ତ ଏନ୍ତା ଥିଲା ଆମର୍ ମନ୍ଦିର୍ ଭିତରଟା। ଆମେ ଯେହେତୁ ଟିକେ ଲେଟ୍‌ରେ ଯାଇଥିଲୁ, ଜାନିକିରି ବି ସକାଲୁ ଟିକେ ବହୁତ ଭିଡ଼ ହେସନ୍ ମନ୍ଦିରଟା, ଭଲ ଭାବରେ ଟିକେ ଦର୍ଶନ କରି ନାଇଁ ହୁଏ। ତାପରେ ଏଇ ଜାଗାରେ ଜଲସେଇ ବି କରସନ୍ ଏଇ ଦିନେ, ତ ସେଥିର୍ ଲାଗି ଆମେ ବଢ଼ିପୁର ଟିକେ ନାଇଁ ଯାଇ ଜାନିକିରି ଟିକେ ଲେଟ୍‌ରେ ଗଲୁ। ଇଟା ଅନ୍ୟାନ୍ୟ ଦେବାଦେବୀ ଗୁଡ଼ାକ ଯେନ୍ତା ସବୁ ପାର୍ଶ୍ୱ ଦେବାଦେବୀ ଗୁଡ଼ାକ ଥିସନ୍, ଏଇ ଜାଗାରେ ବି ହେନ୍ତା ଠିକ୍ ଅଛନ୍। ଆଉ ଇଟା ହଉଛେ ସେ ଯେନ୍ ବାବାଙ୍କର ପାଦୁକା ଯେନ୍ ବାହାରସି, ଇଟା ସେ ଜାଗା ଏ। ତ ଇ ଜାଗାରୁ ସେ ଫାଲକେ ଡେଗି ନାଇଁ ହୁଏ କି ସେ ଜାଗାରୁ ଇ ଫାଲକେ ବି ଡେଗି ନାଇଁ ହୁଏ, ଇଟା ତ ଆପଣମାନେ ଜାନିଥିବେ। ତ ଏନ୍ତା ତ ଅଛେ, ଇଟା ଆମର୍ ମନ୍ଦିରର ଭ୍ୟୁ ଏ। ଆଉ ଇନେ ଅଛନ୍ ଇଟା ମା ସୁରେଶ୍ୱରୀ ଦେବୀ, ଆଉ ଇଟା ସେ ଦଣ୍ଡର ଯେନ୍ ପୂଜା ଯେନ୍ କରସନ୍ ସେ ଜାଗାରେ ବି। ଆମେ ଇଟା ମନ୍ଦିରର ଦର୍ଶନ ପତର ସାରିକିରି ଫେର୍ ଇଟା ବାହାରି ଆସ୍ଲୁ ବାହାରକେ। ଆଉ ମନ୍ଦିରର ଭ୍ୟୁ ତ ଆମର୍ ଏନ୍ତା ଏକା ଅଛେ। ଆଉ ଇଟା ହଉଛେ ଶାନ୍ତି ମଣ୍ଡପ ଏ। ତ ଆମେ ଇ ଜାଗାରେ ପୂଜା ପୂଜି କରି ସାରିକିରି ଆସିକିରି ସମସ୍ତେ ଇ ଜାଗାରେ ପହଲା ଟିକେ ବଏସନ୍, ତାପରେ ଯାଇକିରି ଯେ ଯାର୍ ଘରମାନକୁ ଯାଏସନ୍। ତ ଆମେ ଇଟା ଆସିକିରି ଫାଇନାଲି ଇ ଜାଗାରେ ଟିକେ ବସିଥିଲୁ ଆଉ ବହୁତ ଶାନ୍ତି ଲାଗ୍ସି ଇ ଜାଗାରେ ବସବାର୍ ଲାଗି ବୋଲିକିରି। ବାବାଙ୍କର ପୂଜା ବି ତ ବହୁତ ଭଲସେ କଲୁ, କେହି ବି ନାଇଁ ଥାଇ ବହୁତ ଭଲସେ ପୂଜା ବି ଆମେ କରିସାରିଲୁ। ଆଉ ଏନ୍ତା ଥିଲା ସକାଳର ଦର୍ଶନ ଆମର୍। ଆମେ ଦର୍ଶନ ସାରିକିରି ଇଟା ଫାଇନାଲି ବାହାରି ଗଲୁ ଘରକେ ଯିବାର୍ ଲାଗି ବୋଲିକିରି। ଆଉ ଟାଇମ୍ ବି ହେଇଯାଇଥିଲା ନ, ବହୁତ ଟାଇମ୍ ଆମେ ଇ ଜାଗାରେ ରହିଲୁ। ତ ହେନ୍ତା 10:30, 11 ପାଖାପାଖି ହେଇଯାଇଥିଲା ନ। ଇ ଜାଗାରେ ଇଟା ଇ ଭନି ଘରେ ଇମାନେ ବିକୁଥିସନ୍, ଆମର୍ ଗାଁର ଇମାନେ ଏକା। ଏ ଦୀପ ଗୁଡ଼ାକ, ସବୁ ମନ୍ଦିରର ସାମାନ ଗୁଡ଼ାକ ଯେତ୍କି ବି ଲାଗ୍ସି, ସବୁ ଇମାନେ ଇ ଜାଗାରେ ବିକୁଥିସନ୍। ତ ଆମେ ଇ ଜାଗାରେ ରାତିରେ ଆମକୁ ସେ ଜାଗର ଦୀପ ନେବାର୍ ଥିଲା, ଇ ଦୀପ ମାନେ ଆପଣ ଯେନ୍ ଦେଖିପାରୁଥିବେ। ତ ଆମେ ତ ଇ ଟାଇମ୍‌ରେ ତ ନାଇଁ ଆନିନ, କିନ୍ତୁ ତାହାକୁ କହିଦେଇଥିଲୁ ଯେ ଦୁଇଟା ରଖିଦେଇଥିବ ବୋଲିକିରି। ଆଉ ଆମେ କହିକିରି ଇଟା ଫେର୍ ବାହାରି ଗଲୁ ଘରକେ। ଆଉ ଇଟା ହଉଛନ୍ ଆମର୍ ଘର୍ ପାଖର୍ ଦୁଇଟା ଭନି ଏ, ତ ଇମାନଙ୍କର୍ ସାଙ୍ଗେ ମୁଇଁ ଇଟା ଯାଇଥିଲି ଆଜି ମନ୍ଦିର। ଆଉ ମନ୍ଦିର ପୁରା ଛିନା ହେଇଯାଇଥିଲା ନ, ବହୁତ ଶାନ୍ତି ଲାଗୁଥିଲା ଜାଗାଟା। ଏନ୍ତା ତ ଥିଲା ଆମର୍ ସକାଲ ବେଲିର ଦର୍ଶନ ଏ। ମୁଇଁ ଆଉ ଘରକେ ଆସିକିରି ଭିଡ଼ିଓଟା ନାଇଁ ବନେଇନ। ତ ଇଟା ଥିଲା ଫେର୍ ସନ୍ଧ୍ୟାର ଭିଡ଼ିଓ। ସନ୍ଧ୍ୟାରେ ମୁଇଁ ଇଟା ଫେରି ବାବାଙ୍କୁ ଆଉ ଥରେ, ଘରେ ତ ମୁଇଁ ପୂଜା ବି କରିଥିଲି ସକାଳୁ, ତ ଘରେ ଆଉ ଥରେ ଇଟା ପୂଜା କରିଦେଇକିରି ଫେରି ମୁଇଁ ଇଟା ବାହାରି ଗଲି ମନ୍ଦିର ଯିବାର୍ ଲାଗି ଫେରି ସନ୍ଧ୍ୟା ଟାଇମ୍‌ରେ। ତ ଆମର୍ ମହାଦୀପ ଉଠାବାର୍ ଥିଲା, ତ ସେଥିର୍ ଲାଗି ବୋଲିକିରି ଆମେ ଫେର୍ ଇଟା ସମସ୍ତେ ବାହାରି ଗଲୁ ମନ୍ଦିର ଯିବାର୍ ଲାଗି, ବାବାଙ୍କୁ ଦର୍ଶନ କରବାର୍ ଲାଗି। ଆଉ ଆଜି ତ ମୋର୍ ଉପାସ ବି ଥିଲା, ଶିବରାତ୍ରି ଉପାସ, ତ ସେଥିର୍ଲାଗି ମନ୍ଦିର୍ ତ ନାଇଁ ଗଲେ ଭଲ୍ ଏକା ନାଇଁ ଲାଗେ। ତ ଆମେ ଏଇଟା ଆସିକିରି ଫେର୍ ପହଞ୍ଚି ଗଲୁ ମନ୍ଦିର୍ ଜାଗାକେ। ଆଉ ସକାଲୁ ତ ଆମେ କହିକିରି ଯାଇଥିଲୁ ଇ ଜାଗାରେ ଦୀପ ରଖିଦେବାର୍ ଲାଗି ବୋଲିକିରି, ତ ଇନେ ଦୀପ ରଖିଦେଇଥିଲେ। ଆମେ ଏଇଟା ଆସ୍ଲୁ ଇ ଜାଗାରୁ ଫେର୍ ଦୀପ ଧରିକିରି ଫେର୍ ଯିମା ମନ୍ଦିର୍ ଭିତର୍କେ। ଆଉ ମନ୍ଦିର୍ ଇ ଟାଇମ୍ରେ ବି ଛିନା ଥିଲା, ଆମେ ଟିକେ ଜଲ୍ଦି ଯାଇଥିଲୁ ନ, ତ କେହି ବି ନାଇଁ ଆସିଥାଇ। ମହାଦୀପ ଉଠଲା ବେଲକେ ଟିକେ ଲେଟ୍ ହେଇଯାଏସି, 10:30, 10 ପାଖାପାଖି ହେଇଯାଏସି, ତ ସମସ୍ତେ ଟିକେ ଡେରିରେ ଆଏସନ୍। ଆମେ ଫେର୍ ଗଲୁ ମନ୍ଦିର୍କେ, ଯେନ୍ତା ଯାଏସୁଁ ସକାଲୁ ଯେନ୍ତା ଏକାରେ ଯାଇଥିଲୁ। ତ ଇ ଜାଗାରେ ଏଇଟା ସମସ୍ତେ ଯାଇକିରି ବସିଥିଲେ ସେ ଜାଗାରେ, ଆଉ ଭିତରେ ପୂଜା ପାଠ ବି କରୁଥିଲେ। ଆମେ ଗଲୁ ପହେଲାରେ ସେ ଜାଗାରେ, ଫେର୍ କୁଆଁ ଜାଗାରେ ହାତ୍ ହୁତି ଟିକେ ଧୁଇକିରି ଫେର୍ ଗଲୁ ଏଇଟା ମନ୍ଦିର୍ ଭିତରକେ। ଆଉ ମନ୍ଦିର୍ ଭିତରକେ ଗଲା ବେଲକେ ଇ ଜାଗାରେ ଯେନ୍ ମାନେ ବସିଥିସନ୍, ବାବାଙ୍କର ପୂଜା ଯେନ୍ ମାନେ କରୁଥିସନ୍, କର୍ତ୍ତା ଯେ ହେଇଥିସନ୍, ତାଙ୍କର ତ ପୂଜା ସେ ଆରମ୍ଭ କରିଦେଇଥିସନ୍ ନ। ଆଉ ଆମେ ଗଲା ବେଲକେ ଏଇଟା ମନ୍ଦିର୍ ଦର୍ଶନ ବି ଅନ୍ୟମାନେ କରି ଯାଉଥିସନ୍ ଭିତରକେ ବାବାଙ୍କୁ, ଆଉ ବାକି ଯେନ୍ ମାନେ ଏଇଟା ଦର୍ଶନ କରିକିରି ସମସ୍ତେ ବସିଥିସନ୍। ଆଉ ପୂଜା ତ ସେ ଆଗେ ଚାଲିଥିସି, ସମସ୍ତେ ଅଟକିକିରି ଥିସନ୍ କେତେବେଲେ ମହାଦୀପ ଉଠବା ବୋଲିକିରି। ଆଉ ଆମେ ବି ଏଇଟା ପଲେଇ ଆସ୍ଲୁ, ଇ ଜାଗାରେ ସବୁ ଆମର ଦୀପ ରେଡ଼ି କରିଦେଇକିରି ତାପରେ ଗଲୁ ଆମେ ଏଇଟା ମନ୍ଦିର ଦର୍ଶନ କରବାର୍ ଲାଗି। ଆଉ ଫାଇନାଲି ଆପଣମାନଙ୍କୁ ତ ସକାଲୁ ମୁଇଁ ତ ଦେଖେଇ ନାଇଁ ପାରି ବାବାଙ୍କୁ, ଇହେ ଦେଖା ଆପଣମାନେ ଦେଖିଦଉନ୍, ଇଟା ହଉଛନ୍ ଆମର ଗାଁର ବାବା ହେ, ଯେନ୍ ଜାଗାରେ କି ଆମର ଟିକେ ଦୁରିଆ ଆମର ଗାଁ ଭିତରୁ ଅଛନ୍, କିନ୍ତୁ ଆମେ ସବୁବେଲେ ଏଇ ଜାଗାକେ ଏକାନ ପୂଜା କରି ଆଏସୁଁ। ତ ଆମେ ଏଇଟା ଗଲୁ ଫାଇନାଲି ପୂଜା ପୂଜି ଫେର୍ କରେଇକିରି ବାବାଙ୍କ ଦର୍ଶନ ବହୁତ ଭଲସେ କରିକିରି, ହେତ୍କି ବି ଭିଡ଼ ନାଇଁ ଥାଇ ହେ ଦେଖା। ଆଉ ଦେଖିପାରୁଥିବେ ଆମର ଗାଁର ଏଇଟା ହଉଛନ୍ ବାବା ଭୋଲେନାଥ। ତ କେତେ ସୁନ୍ଦର ଲାଗୁଥିଲେ ମନ୍ଦିର ପୁରା ବେଲପତ୍ର ଫୁଲରେ ସମସ୍ତେ ଲୋକ ପୁରା ଗଧେଇ ଦେଇଥିଲେ ବାବାଙ୍କୁ, ବହୁତ ସୁନ୍ଦର ଲାଗୁଥିଲେ। ତ ଆମେ ଏଇଟା ଦର୍ଶନ କରିସାରିଲୁ ଆଉ ଦର୍ଶନ କରିକିରି ଆସ୍ଲୁ ଟିକେ। ସମସ୍ତେ ତ ଯାଇଥିଲେ ପୂଜା କରି, ତ ସମସ୍ତଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ହେଇକିରି ବସିଦେଲୁ। ତାପରେ ଏଇଟା ସବୁ ପୂଜା ବି ସେ ଜାଗାରେ ସରିଗଲା ଆଉ ବାବାଙ୍କର ମନ୍ଦିର ଭିତରୁ ଏଇଟା ଫାଇନାଲି ବାହାର କରାଲେ ଆମର ମହାଦୀପ ଜଳେଇକିରି, ଆଉ ବାବାଙ୍କୁ ବି ଭିତରୁ ଏଇଟା ବାହାର କରାଲେ ଆଉ ମହାଦୀପ ବି, ମହାଦୀପ ତ ଆଗେ ଆଗେ, ବାବା ପଛେ ପଛେ। ତ ଇଟା ଆମର୍ ସେ ଯେନ୍ ବେଢ଼ା ଯେନ୍ ବୁଲସନ୍, ସେଟା ଆରମ୍ଭ ହେଇଗଲା। ସମସ୍ତେ ମିଶିକିରି ଆମେ ଇଟା ଫେର୍ ଇ ଜାଗାରେ ବେଢ଼ା ବୁଲଲୁ। ଯେନ୍ ମାନେ ବ୍ରତ କରିଥିସନ୍, ସମସ୍ତେ ତ ବୁଲସନ୍, ସେଟା ଆପଣମାନେ ଜାନିଥିବେ। ଆଉ ଇ ଯେନ୍ ପାଦୁକା ଯେନ୍ ବାହାରସି, ଇ ଜାଗାରୁ ସେପଟୁ ସେପଟକେ ନ ଇଫାଲକେ ଅସା ଯାଏସି। ଆଉ ଏମିତି ତ କିନ୍ଦିସନ୍, ଆପଣମାନେ ଜାନିଥିବେ, ଯେନ୍ ମାନେ ବି କରୁଛନ୍ ପୂଜା। ଆଉ ଇଟା ଆମର୍ ଫାଇନାଲି ମହାଦୀପ ଦେଖିପାରୁଥିବେ ଆପଣମାନେ। ତ ବେଢ଼ା ବୁଲବାରଟା ଏଇଟା ଆମର୍ ଆରମ୍ଭ ହେଇଗଲା। ଆଉ ବହୁତ ସୁନ୍ଦର ଲାଗ୍ସି ଏନ୍ତା ଭଗବାନଙ୍କର ଜାଗାରେ ବୋଲିକିରି। ଆମର୍ ଗାଁରେ ଶିବରାତ୍ରି ତ ସବୁଥର ତ ମନା ଯାଏସି। ଆଉ ଇ ଆଘେ ଆଘେ ଆସୁଛନ୍, ଇଟା ଆମର୍ ଭଗବାନ ରାମ ମହାପ୍ରଭୁଙ୍କୁ ବି ଇ ଜାଗାକେ ନିଆଯାଏସି, ପୂଜା କରାଯାଏସି ଶିବରାତ୍ରି ଦିନେ। ତ ଏଇଟା ହଉଛନ୍ ରାମ ମନ୍ଦିରର ଆମର୍ ପୂଜକ ଯେ ଅଛନ୍ ଦାଦା, ଯେ କି ନାଚୁଛନ୍, ଆପଣମାନେ ଦେଖିପାରୁଥିବେ। ତ ବହୁତ ଭଲସେ ପୁରା ରାମ ନାମ ନେଇକିରି ଇ ଜାଗାରେ ଯେନ୍ ବେଢ଼ା ଯେନ୍ ବୁଲା ଯାଏସି, ବହୁତ ଶାନ୍ତି ଲାଗୁଥିସି। ସମସ୍ତେ ମିଶିକିରି ଇ ଜାଗାରେ ରାମ ନାମ ନଉଥିସୁଁ ଆଉ ମହାଦୀପ କେ ଉପରକେ ଉଠା ଯାଏସି। ତ ଇଟା ମୁଇଁ ଇ ଜାଗାରେ ଥିଲି, ତ ପାଖରୁ ଟିକେ ଇଟା ମହାଦୀପର ଭିଡିଓଟା କରିଦେଇଛେଁ। ତ ଇମାନେ ବସିଥିଲେ, ଇ ଦାଦା ଘରେ ଇଟା କର୍ତ୍ତାରେ ବସିଥିଲେ। ତ ଇଟା ଏନ୍ତା ତ ଥିଲା ଆମର ବେଢ଼ା ବୁଲା ଏ। ତାପରେ ବେଢ଼ା ବୁଲା ସରିଗଲା ବେଲକେ ସମୟ ବି ହେଇଯାଇଥିଲାନ, 10ଟା ପାଖାପାଖି ହେଇଯାଇଥିଲାନ। ତ ବେଢ଼ା ବୁଲା ତ ଏନ୍ତା ଏକା ଥିଲା। ତାପରେ ଇଟା ଉଠିଗଲା ଆମର ସାତ ବେଢ଼ା ବୁଲି ସାରିଲା ପରେ, ତାପରେ ଇଟା ଉଠିଗଲା ମହାଦୀପ, ଆପଣମାନେ ଦେଖିପାରୁଥିବେ। ତ ଆମର ଇ ମହାଦୀପଟା ପୁରା ସେ ମନ୍ଦିର ଉପରକେ ଉଠା ନାଇଁ ଯାଏ, ଇ ଜାଗାରେ ନ ରଖସନ୍। ସେଟା କାହିଁ ଲାଗି ଇ ଜାଗାରେ ରଖସନ୍ ଯେ ସେଟା ତ ମୁଇଁ ନାଇଁ ଜାନି। ବାକି ପୁରା ମନ୍ଦିର ଉପରକେ ନାଇଁ ଉଠାଯାଏ। ଇ ଯେନ୍ ପହେଲାରେ ଯେନ୍ ଛୋଟ ମନ୍ଦିର ଯେନ୍ ଅଛନ୍, ଇ ଉପରକେ ଏକା ଉଠାଯାଏସି ମହାଦୀପଟା। ତ ଇ ଜାଗାରେ ନ ଏକା ମହାଦୀପ ରଖାଯାଏସି। ତାପରେ ମହାଦୀପ ଉଠି ସାରିଲା ପରେ ଆମେ ଏଇଟା ପଲେଇ ଆସ୍ଲୁ ଯେ ଯାର ଜାଗର ଦୀପ ଜାଲବାର୍ ଲାଗି ବୋଲିକିରି। ଇନେ ବହୁତଟେ ସମସ୍ତେ ଆସିକିରି ଜାଲି ସାରିଥିଲେନ ଆଗରୁ, ଦେଖିପାରୁଥିବେ ଏଇଟା ଷ୍ଟାଣ୍ଡରେ। ତ ଇଟା ମୁଇଁ ମୋର୍ ଜାଗର ଦୀପ ବି ଜାଲିଗଲି। ତାପରେ ଏଇଟା ବାହାରକେ ପଲେଇ ଆସ୍ଲି। ବାହାରକେ ଆସ୍ଲା ପରେ ଇ ଜାଗାରେ ସମସ୍ତଙ୍କର ଲାଗି ପ୍ରସାଦର ମଧ୍ୟ ବ୍ୟବସ୍ଥା ହେଇଥିଲା। ଆଉ ଯେନ୍ମାନେ ବ୍ରତ ବି କରିଥିଲେ, ଯେନ୍ମାନେ ବ୍ରତ ବି ନାଇଁ କରି, ସମସ୍ତଙ୍କର ଲାଗି ମନ୍ଦିରରେ ଯେତେ ବି ଆସିଥିସନ୍, ସମସ୍ତଙ୍କର ଲାଗି ଇ ଜାଗାରେ ପ୍ରସାଦର ବ୍ୟବସ୍ଥା ମଧ୍ୟ ହେଇଥିସି। ତ ସମସ୍ତେ ମିଶିକିରି ଇ ଜାଗାରେ ସମସ୍ତେ ବସିକିରି ପ୍ରସାଦ କଲେ। ପହେଲାରେ ବ୍ରାହ୍ମଣମାନଙ୍କର ଲାଗି ବ୍ୟବସ୍ଥା ହେସି, ତାପରେ ବାକି ଯେତ୍କି ବି ଯାଇଥିସନ୍ ସମସ୍ତେ ପ୍ରସାଦ ପାଏସନ୍। ତ ଆମର୍ ତ ବ୍ରାହ୍ମଣମାନଙ୍କରଟା ସରିଯାଇଥିଲାନ, ତ ଇମାନେ ସେ ଭନିମାନଙ୍କର ସାଙ୍ଗେ ଯେନ୍ ମୁଇଁ ଯାଇଥିଲି, ସେମାନେ ପ୍ରସାଦ ପାଉଥିଲେ। ତ ସେମାନଙ୍କୁ ମୁଇଁ ଇ ଜାଗାରେ ଏଇଟା ଅଟକିଥିଲି। ତ ତାପରେ ସେମାନେ ବି ଇଟା ଫାଇନାଲି ପ୍ରସାଦ ପାଇ ସାରିଗଲେ, ଆମେ ବାହାରି ଗଲୁ ଘରକେ। ତାପରେ ଯେନ୍ମାନେ ଇ ଜାଗାରେ ଉଜାଗର ରହେସନ୍, ସେମାନେ ଯାଇକିରି ଫେର୍ ଘରକେ ପାଣି ପଣା ପିଇକିରି ଆସନ୍, ଆଉ ଇ ଜାଗାରେ ଉଜାଗର ରହେସନ୍। ତ ମୋର୍ ତ ଶିବରାତ୍ରିଟା ମୁଇଁ ଏନ୍ତିକିରି କଟାଲି। ଆପଣମାନେ କେନ୍ତିକିରି କଟାଲେ ଯେ ମତେ ନିହାତି ଭାବରେ ଗୁଟେ କମେଣ୍ଟରେ ଜଣାବେ। ଆଉ କେନ୍ କେନ୍ ମାନେ ଆମର୍ ଗାଁର ମନ୍ଦିରକେ ବି ଆସିଥିଲେ ଯେ ଆମର୍ ପାଖର୍ ଆଖର୍, ସମସ୍ତେ ମତେ ଗୁଟେ କମେଣ୍ଟରେ ଜଣାବେ। ତ ଆଜିର୍ ଲାଗି ମୋର୍ ବ୍ଲଗ୍କେ ଇ ଜାଗାରେ ମୁଇଁ ଏଣ୍ଡ କଲି, ରହିଲି। ସମସ୍ତଙ୍କୁ ରାଧେ ରାଧେ।